ହାଏ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଭଲରେ ଥିବେ। ଆମେ ବି ଭଲରେ ଅଛୁଁ। ଆଉ ମୋର ରଶ୍ମି ସମ୍ବଲପୁରୀ ବ୍ଲଗ୍‌କେ ଆପଣମାନଙ୍କୁ ବହୁତ ସାରା ୱେଲକମ୍। ତ ଫ୍ରେଣ୍ଡସ୍, ମୁଇଁ ଆଜିର ବ୍ଲଗ୍ ଦେଖମା ଚାଲୁନ୍ ଷ୍ଟାର୍ଟ କରିଦେଲିନ। ଆଉ ଗଧା ବୁଡ଼ା ସରଲା କି ଇଟା ଫାଷ୍ଟ ମୁଇଁ ମୁଡ୍ ମୁଡା ଟିକେ କରିଦେସି କହୁଛେଁ। ଆଉ କପଡ଼ା କୁପଡ଼ି ସବୁ ଶୁଖେଇକିରି ଆସ୍ଲିନ। ପ୍ରିୟାଂଶୀ ଗଲାନ ସ୍କୁଲ। ଆଉ ଆଜି ଥିଲା ତାର୍ ଟିଫିନରେ ଚକେଲ ଚଟନି। ତ ଚକେଲ ବନେଇଛୁ, ସମସ୍ତେ ଚକେଲ ହିଁ ଖାଏମୁ। ଆଉ ସେ ସ୍କୁଲ ଗଲା, ଆଉ ମୁଇଁ ଇଟା ଗଧା ବୁଡ଼ା କରି ସାରିଛେଁ। ଆଉ ପୂଜା ପାଠ ବି ସବୁ। ତ ଏଛେନ୍ ଖାନା ପିନା କର୍ମୁ ଆମେ। ଆଉ ସବୁ କାମ୍ ତ ସରଲାନ, ସ୍କୁଲ ଗଲା ପରେ ଟିକେ ଫ୍ରି ଟାଇମ୍ ମିଲସି। ତାରପରେ ଏଛେନ୍ ସବୁ ରନ୍ଧା ବଢ଼ା ଚା ନାସ୍ତା କରି ସାରଲା ପରେ ଫିର୍ ମୁଇଁ ଧୀରେ ଧୀରେ କର୍ମି। ଆଉ ମୁଇଁ ନା 2 ଦିନ ତେ ବ୍ଲଗ୍ ନି ଦେଇ, ତ ଚାଲୁନ୍ ଆଗକେ ମୁଇଁ ବତଉଛେଁ କାରଣଟା, ଆଉ କିଏ ଆଇଛନ୍ ବି ଆମର୍ ଘରକେ, ଚାଲୁନ୍ ମୁଇଁ ଦେଖାମି। ଆଉ ଭିଡିଓଟା ଆଗକେ କଣ୍ଟିନ୍ୟୁ କରୁନ୍, ଜାନବେ ଯେ କିଏ ଆସିଛନ୍ ଆଉ କାଏଁଥିର୍ ଲାଗି ଆସିଛନ୍, ଆମେ କାହିଁ ଯାଇଥିନୁ, 2 ଦିନ ତେ ମୁଇଁ ବିଲକୁଲ ବ୍ଲଗ୍ ହିଁ ନି କରି। ତ ଫ୍ରେଣ୍ଡସ୍, ଭିଡିଓଟା କଣ୍ଟିନ୍ୟୁ କରୁନ୍। ତ ଫ୍ରେଣ୍ଡସ୍, ଗଧା ବୁଡ଼ା ସରିକିରି ସବୁ ଇଟା ରେଡି ଉଡା ହେଇଗଲୁନ। ଆମର୍ ଚାହା ନାସ୍ତା ସରଲାନ। ଆଉ ଆଜି ମାନେ ଟିଫିନ୍ କରବାର୍ ଟାଇମ୍ ତ ମୁଇଁ ଭିଡିଓରେ ନି ଦେଖେଇ। ଦେଖମା ଚାଲୁନ୍ କିଏ ଆଇଛନ୍ ଆମର୍ ଘରକେ। ଆଉ କାଲିଠୁ ମାନେ ମଝିରେ ମୁଇଁ 2 ଦିନଟା ବ୍ଲଗ୍ ମୋର୍ ବନ୍ଦ କରିଦେଇଥିଲି। ଆଉ କାରଣଟା କି ମୋର୍ ଭାଇର ଦେହ ଟିକେ ଭଲ୍ ନି ଥିଲା, ଆମେ ଯାଇଥିଲୁ ଗାଁକେ। ଆଉ ତ ମୋର୍ ମାମୁର ଝି ଆଇଛେ, ଆଉ ମୋର୍ ମା ସାଙ୍ଗେ ଆସବାର୍ ଥିଲା ଇନକେ, ତ ମୋର୍ ଭାଇର ଟିକେ ଦେହ ଭଲ୍ ନି ଥିଲା, ସେ ନି ଆଇଲା। ତ ଆମେ ତାକେ ଆନିକିରି ଆଇଛୁଁ, ଆଉ ତାର୍ ଆଇଛୁ ବେଲେ 2-4 ଦିନ ରହିଯିବୁ କହିଛୁଁ। ତ ହେଥିଲାଗି ଆଇଛେ, ଟିଭି ଚାଲୁଛେ, ଦେଖୁଛେ। ଆଉ ଏଇଟା ମୋର୍ ସାନ ମାମୁର ଝିଅ। ତ ଫ୍ରେଣ୍ଡସ୍, ଭିଡିଓ ଫିର୍ କଣ୍ଟିନ୍ୟୁ କରୁଛେଁ, ଚାଲୁନ୍। ଆଉ ଏଛେନ୍ ତ ରନ୍ଧା ବଢ଼ା ହେବା, ଆଉ ଭାତ ଦାଏଲ୍ ହଉଛେ, ତାପରେ ଫେର୍ ଆଜି ହେବା ଛତି। ଆଉ ଛତି କର୍ମୁ, ଆଉ ଛତିର ଭେଣ୍ଡି ବି ଭାଜ୍ମୁ, ତାପରେ ଟିକେ ଛତି ବି ରନ୍ଧା ହେବା, ଆଉ ମାଖନ୍ ଶାଗ୍ କରାହେବା। ଭାତ ଦାଏଲ୍ ହଉଛେ, ଆଉ ରିୟାଂଶୀ ଯାଇଛେ ସ୍କୁଲ, ତାପରେ ଫେର୍ ଜଲ୍ଦି ନୁ ରନ୍ଧା ବଢ଼ା ସାରିକିରି ଫେର୍ ତାକେ ଆମେ ନେଇଯିମୁ। ଆଉ ଆଜି ଦୁଇ ଜଣ ଯିମୁ, ସେ ବି ଘରେ ବୋର୍ ହେଇଯିବା ବସିକିରି, ତ ଏଥିର୍ଲାଗି ସାଙ୍ଗେ ଯିବୁ ଯେ ଦୁଇ ଜଣ ଯିମା ବୁଲି ଆମା କହିକିରି କହୁଛୁଁ। ମୁଇଁ ଆଉଛେଁ ସିନା। ତାପରେ ମୁଇଁ ଆସିଗଲି ଇଟା ରନ୍ଧା ଘରକେ। ଆଉ ଇଟା ଦେଖୁନ୍, ଛତି ସନ୍ତୁଲା ହଉଛେ, ଆଉ ଇଟା ତାର୍ ଭେଣ୍ଡି ମାନକେ ଇଟା ସବୁ ଏନ୍ତା ଛୋଟ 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 କରିଦେଇଛୁଁ। ଇଟା ପୁରା ଭାଜିକିରି କଲେ ଭଲ୍ ଲାଗ୍ସି, ଭିଡ଼େନ୍ ଛତି ଲେଖେନ୍। ଛତି ସନ୍ତୁଲା ହେଇଗଲାନ। ପହିଲା ଭାଜି ଦେସି ନା। ଆଉ ଛତି ତୁନ୍ ବସେଇ ଦେଇଛେଁ, ଆଉ ଏଛେନ୍ ଟିକେ ଏଇଟା ସନ୍ନନିକେ, ଆଉ ଏଇଟା ବସିଛେ, ଟିଭି ଟୁଭା ଦେଖୁଛେ ହେନ୍ତା। ଆଉ ଟିକେ ଟାଇମ୍ ଗଲା ପରେ ଫିର୍ ରିୟାଂଶୀକେ ନେଇଯିମୁ ଆମେ। ହେଲା କେମା? ଟିକେ ବେଶୀ ଲାଲ୍ ହେଇଗଲା ନା କଲର୍? ଚଲବା। ମାଖନ୍ ଶାଗ୍ ଲଗଉଥା। ତ ଫ୍ରେଣ୍ଡସ୍, ଛତି ଭଜା ବି ହେଇଗଲା। ଆଉ ଏଇଟା ମାଖନ୍ ଶାଗଟା ସିଝୁଛେ, ଆଉ ଟିକେ ଟାଇମ୍ ହେବା। ଏମିତି ମାଖନ୍ ମାଖନ୍ ମାନେ ବି ପତରଟା ଟିକେ ସିଝବା। ତ ମୁଇଁ ଏଛେନ୍ ଟିକେ ଢାପି ଦଉଛେଁ, ସିଝବା। ଆଉ ଟାଇମ୍ ହେଇଗଲାନ। ଆଉ ମା ଏଟା କରମି କହୁଥିଲେ, କରିଦି ଦେଇକି ଏଟା ମାଖନ୍ ଶାଗ୍ ବସାବେ। ମୁଇଁ ଯାଉଛେଁ ଏଛେନ୍ ଢାଂସିକେ ନେଇ। ତ ଫ୍ରେଣ୍ଡସ୍, ଛତି ଭଜା ବି ହେଇଗଲା। ଆଉ ଏଇଟା ମାଖନ୍ ଶାଗଟା ସିଝୁଛେ, ଆଉ ଟିକେ ଟାଇମ୍ ହେବା। ଏମିତି ମାଖନ୍ ମାଖନ୍ ମାନେ ବି ପତରଟା ଟିକେ ସିଝବା। ତ ମୁଇଁ ଏଛେନ୍ ଟିକେ ଢାପି ଦଉଛେଁ, ସିଝବା। ଆଉ ଟାଇମ୍ ହେଇଗଲାନ। ଆଉ ମା ଏଟା କରମି କହୁଥିଲେ, କରିଦି ଦେଇକି ଏଟା ମାଖନ୍ ଶାଗ୍ ବସାବେ। ମୁଇଁ ଯାଉଛେଁ ଏଛେନ୍ ଢାଂସିକେ ନେଇ। ତ ହଁ, ହେଇଯିବା। ଗୁଟେ ଗୁଟେ ଦେଲେ ଠିକ୍ ଅଛେ ନି କେଁ? ସିଝଲାନ କେଁ? ହେଲେ ଆମେ ଯାଉଛୁ ନା? ହଁ, ଧୋଇକିରି ଟିକେ ଦେ। ଚିପି ଚିପିକିରି, ହଁ। ହେଲେ ଆମେ ଯାଉଛୁ, ଟାଇମ୍ ହେଲାନ। ତ ଫ୍ରେଣ୍ଡସ୍, ଫାଇନାଲି ଆମର୍ ସରିଗଲାନ ରନ୍ଧା, ମାନେ କି ଖାଲି ମୁନଗା, ସରି, ମାଖନ୍ ଶାଗ୍ ଅଛେ। ତ ମାଖନ୍ ଶାଗଟା ମା କରିଦଉଛନ୍, ଟାଇମ୍ ହେଇଗଲାନ, ଏଥିର୍ ଲାଗି ଆମେ ଏଇଟା ବାହାରୁଛୁ। ସନ୍ନ, ଆଜ୍ ମା, ଟିଭି ବନ୍ଦ କରିଦେ। ହଁ, ସିଝାଲା ବେଲେ ନୁନ୍ ଦେଇଥିଲି। ସେ ଚପଲ ହେଆଡ଼େ ଅଛି କେଁ? ମୋର୍ ଚପଲ ତଲେ ଅଛି। ସବୁବେଲେ। ତ ଏଇଟା ଆସିଗଲୁ ଆମେ ସ୍କୁଲକେ। ଆଉ ଏଇଟା ଦେଖୁନ୍, ଗଛ ଉପରେ ଯେନ୍ କେତେ ସାରା ଆମ୍ ଥିଲା, ଏଇଟା ସବୁ ତୁଲି ଦେଲେନ। ଆଉ ଏଛେନ୍ ବିଲକୁଲ ଆମ୍ ଦିଶବାର୍ ଗଛ ନା, ପୁରା ବହୁତ ଆମ୍ ଥିଲା। ଆଉ ଏଇଟା ଗେଟ୍ ଦିଆ ହେଇଛେ, ଏଛେନ୍ ଟାଇମ୍ ହେଲେ 11 ହେବା କି ଗେଟ୍ ଖୁଲବେ, ତାପରେ ଫିର୍ ଭିତରକେ ଯିମୁ। ଦେ। ଦେଖି ଦେ। ହାଇ କରିଦେ ଟିକେ। ହାଇ କରିଦେ। ଚାଲି ଚାଲି ଇଛେ ନା ଜାନସି। ଚାଲି ଚାଲି ଆଲୁ ବେଟା।